Welcome to my long vlog. ତ ଏଟା ସଞ୍ଜେ ଭ୍ଲଗ୍ଟା ଷ୍ଟାର୍ଟ କରୁଛେଁ। ଦିନ ବେଲା ତ ଖାଇ ପିଇକିନା ଖାଲି ଶୁଅ, ଘରର୍ କାମ କିଛି ନାଇଁ, ଖାଲି ଝାଡୁ ପୁଛା। ଆଉ ଫିଲହାଲ ମୁଇଁ ଏଖନ୍ ଛାତ୍ ଉପରେ ଅଛେଁ। ଆଉ ଆମର୍ ଛାତ୍ ଉପରୁ ଭ୍ୟୁ ଦେଖବ, ଭ୍ୟୁ ପୁରା ଗଜବ ଦେଖାଯାଏ। ଦେଖ, ଆର୍ ସେଇ ହ୍ୱାଇଟ୍ ବାଲା ଫୁଲ୍ କେତେ ସୁନ୍ଦର ଦେଖାଯାଉଛେ, ଦେଖୁଛ? ମକେ ହ୍ୱାଇଟ୍ ଫୁଲ୍ ଲାଗିନ୍ କାହିଁ ଯାଇକି ନି ପଡ଼େ, ଆମର୍ ଗୁଡ଼ାରେ ହିଁ ଅଛେ କେତେ ସାରା। ଆର୍ ଖେତ୍ ବାରିକା କେତେ ବଢ଼ିଆ, ପୁରା ବଢ଼ିଆ ଦେଖାଯାଉଛେ ପୁରା। ଦେଖ, ଆର୍ ଟଗର ଫୁଲ୍ ଗଛଟା, ତାର୍ ଉପରେ କାଇଁ ଲହଟା ପୁରା ଢାପି ଦେଇଛେ। ଇଆଡ଼େ ଆମର୍ ନଲକୁଆଁ କାଁ କରୁଛନ୍ ଯେ କେଜାନେ, ଖାଲି ପାଏନ୍ ଖେଲିକି ଜାନଲୋ ଏଗୁରାକେ, ଆଉ କିଛି ନି। ଏଟା ତ ଆମର୍ ଘର୍ ଆଏ ହେଲା, ହେଲେ ଏ ଲାଇନ୍ଟା ବି ପୁରା ସବୁ ଆମର୍ ଘର୍ ଆଏ। ମାନେ ଏଟା ମୋର୍ ବାଇ ଘର୍ ଆଏ, ସେଟା ମୋର୍ ଝି ଘର୍ ଆଏ, ଆର୍ ସାଡ଼େ ମୋର୍ କାକି ଘର୍ ଅଛେ। ଆର୍ ଏଟା ଆରତି ଦି ମନର୍ ଘର୍, ଆର୍ ସେଇ ହ୍ୱାଇଟ୍ ବାଲାଟା ଅଞ୍ଜଲି ମାନକର୍ ଘର୍। ଏତେ ପାଖେ ପାଖେ ଆମେ ତିନି ଜଣ ଅଛୁଁ ଜାନଲ। ଆଉ ହେ ଝରକାନୁ ଚିଲାସି ମୁଇଁ ଆରତି ଦିକେ। ଏଟା ଆମର୍ ପାନସାଲ୍। ସେଥିଲାଗି ଯେତେବେଲେ ମନ୍ ଆରତି ଦି କହିଲେ, ହଁ। ପାଏନ୍ ଲାଗି ଟିକେ ରାସ୍ତାଘାଟଟା ଏନ୍ତା ହେଇଯାଇଛେ, ଦେଖ ପାଏନ୍ ଜମା ହେଇଯାଇଛେ। ଏଇ ପୁରା ସିଧା ଯିବ ହେଲେ ଆମର୍ ଦୁକାନ ଅଛେ, ଯେ ଏନୁ ସିନି ଦେଖାଯାଏ, ଟିକେ ଗଲି ଲେଖା ହେଇଯାଇଛେ ନା। ଆଉ ଛେଲ୍କା ସବୁ ଅଞ୍ଜଲି ମାନକର୍ ଲେଖା ଲାଗୁଛେ। କେତେ ବଢ଼ିଆ ଦିଶୁଛେ, ଦେଖୁଛ ତ ସବୁଦିନ। ହଁ, ଗଲିରେ ଆମର୍ ଘର୍ ଲାଷ୍ଟ ପୁରା ଅଛେ, ଜାନିଛ। ଭଲ୍ ଇଆଡ଼େ ଖୁଲା ଖୁଲା ପବନ, ପୁରା ବଢ଼ିଆ ପବନ ଦେସି ଜାନିଛ, ଝରକାରେ। ଏଇଟା ଟେଭା। ଥଣ୍ଡା ବେଲେ ପାଚବା। ବଡ଼ଗା ବାଲା ଫଲ୍ ସାନ୍ତରା ଲେଖେ ଲାଗ୍ସି ଜାନଲ। ଦେଖ ଏଦେ। ଆମର୍ ଘରେ ଏତେ ଏତେ ପପିତା ଗଛ୍ ଅଛେ ନା, ଶାଗ୍ ସବଜି ଟିକେ ନି ହେଲା ହେଲେ ପପିତା ତୁନ୍। ଶାଗ୍ ସବଜି ନି ନା, ପପିତା ତୁନ୍। କେତେଟା ଅଛେ ଦେଖ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ଆଉ ଇଆଡ଼େ ଆଉ ଗୁଟେ, ଇଆଡ଼େ ଏକଲା ଗୁଟେ, ସାତଟା। ଆଉ ଏଟା ଅଛେ ଆମର୍ ଛୁଟୁ ସା ବାଏର୍। ଏଟା ମକା ଜଗାଇଛେ, ମକା ଆଉ ଏଟା କାଁ କହେସନ୍, ସାରୁ, ଭେଣ୍ଡି ଅଛେ, ଟାମାଟର ଗଛଟା ଛେକି ଦେଇଛେ। ଇଆଡ଼େ ବି ମକା ହିଁ ଜଗାଇଛେ, ବହୁତ ସାରା ମକା ଜଗେଇଛେ। ମୁଇଁ ଏଥର ନି ଜଗେଇ ନା ବେଲେ ଜଲ୍ଦି ମକା ଗଛଟା ନି ବଢ଼ବାର୍। ମୁଇଁ ଜଗେଇଥିଲି ଗଲା ଥର ବେଲେ ଜଲ୍ଦି ଜଲ୍ଦି ବଢ଼ିଥିଲା। ହାଡ଼େ କେନାଲ୍ ଅଛେ ଏଇଟା, ଏଇ କାଁ କହେସନ୍? ଆଉ ଆମର୍ ବସ୍ତିରେ ନି ହେବାର୍ ହେଲା, କାଣା କହ, ଗଣେଶ ପୂଜା। ହେଲେ ସେ ପାଖେ ଗୁଟେ ବସ୍ତି ଅଛେ, ସିଆଡ଼େ ହଉଛେ ଗଣେଶ ପୂଜା। ଆଉ ଇଆଡ଼େ ତଲ୍ ବସ୍ତି ଦି ହଉଛେ ଗଣେଶ ପୂଜା। ଆଉ ଖାତରନାକ ଗାନା ବାଜୁଛେ ପୁରା। ଆଉ କାଣା କାଣା ତାଙ୍କର ପ୍ରୋଗ୍ରାମ ସବୁ ହେବା, ଆନାଉନ୍ସ କରୁଛନ୍ ଯେ ଶୁନିକିନା ତ ଦିଲ୍ ଖୁସି ହେଇଯାଉଛେ। ଲେକିନ୍ ଆମେ ତ ଯାଇ ନି ପାରୁଁ ନା, ସଞ୍ଜ ବେଲେ ହେବା ନା। ହଁ, ଡାନ୍ସ ଫାନ୍ସ ଦିନ ଭାଲି ଯାଇ ହେବା ହେଲେ ଦେଖସୁଁ। ଆଜ୍ ନୂଆଖାଇ ବି ଥିଲା, ହେଲେ ଆମେ ତ ଆଜ୍ ନୂଆ ନି ଖାଇସୁଁ। ଆମର୍ ଖ୍ରୀଷ୍ଟିଆନ ମାନେ ଆଉ ନା, ତ ଆମର୍ ନୂଆଖାଇ ଦଶରା ବେଲେ ହେସି। ଦଶରା ୟା ତ ଆର ମାସ ଗାରେ ହୁଏ ଆଉ। ଏଖନ୍ ତ ନି ଖାଇସୁଁ ଆମେ। ଏଇ ହ୍ୱାଇଟ୍ ବାଲା ଫୁଲଟା ଦେଖ ନା, ପୁରା ଗଜବ ଲାଗି ଯାଉଛି। ଆଉ ହେଇଆଡ଼େ ଅଛେ IDC, ବହୁତ ସାରା ଫ୍ୟାକ୍ଟ୍ରି ଅଛେ ଜାନଲ। ଚલો, ଆମର ଅନ୍ଧନ ଉନ୍ଧନ ବି ହେଉଥିବା ଭାଲ୍। ଚୁଲା ଧରିକିନା ଏନେ ଡିଚକିଟା ମଡ଼େଇ ଦେଲି ପାଏନ୍ ହେଲା। ଏ ଧୁଙ୍ଗିଟା ଦେଖୁଛୁ କେନ୍ତା ଭାଗୁଛେ ଯେ ପୁରା ଘର ଗୋଟା ଧୁଙ୍ଗିଆ ହେଇଗଲା, ନାଏକ ମକା ଜଲି ଯାଉଛେ। ଚଲୋ ଆଉ ଅଲଗା କାମ କରସୁଁ ଆଉ। ଦୁଆର ଫୁଆର ଝାଡୁ ମାରମା। କେନ୍ତା ଧୁଙ୍ଗି ଅଛେ ଦେଖ ପୁରାଟା। ପୁରା ଘର ହିଁ ଧୁଙ୍ଗିଆ ଧୁଙ୍ଗିଆ ହେଇଯାଇଛି। ମୋର୍ ମା ଦେଖ ପୁରା ଖୁଲ ଖୁଲା ଝାଡୁ ଝୁଡା ମାରିକିନା ପୁରା କଚରା ପୁରଛନ୍। ଏଟା ଏକ ପହିଲା ଚାଉଲ୍ ଏଖନ୍ ଧୁଇବି ଆଉ ଝପେଇ ଦେବି। ନଲକୁଆଁ ଆଇଛେ ଧୁଇ। ଚାଉଲ୍ ତ ଚପେଇ ଦେଲି, ଏଖନ୍ କରସୁଁ ଭଜା ଲାଗି ରେଡ଼ି। ଆଜ୍ ରନ୍ଧା ହେବା ଆଲୁ ଆଉ ଝୁନଗା ଭଜା। କାଟସୁଁ ଜଲ୍ଦି ଜଲ୍ଦି ଆଉ। ଝୁଡୁଙ୍ଗା ଆଲୁ ତ କାଟି ସାରିଦେଲି, ଆମର୍ ଭାତ୍ ବି ସିଝିଲାନ। ଦାଏଲ୍ ରେଡ଼ି କରସୁଁ ଜଲ୍ଦି ଜଲ୍ଦି। ଏଟା ଆମର୍ ଦାଏଲ୍, ହରଲିକ୍ସ ଡବାରେ ଦେଖୁଛ ତ। ଚଲୋ ଧୁଇ ରାନ୍ଧସୁଁ ଜଲ୍ଦି ଜଲ୍ଦି। ଦାଏଲ୍ ଦେମା ହଲ୍ଦି ଆଉ ନୁନ୍। ହେ ଡେକ୍ଚିରେ ଯେନ୍ ଉପରେ ବାଇନ୍ ଅଛେ କି ନି, ହେଇଟା ଦେବି। ଏଠି ଗରମ ହେଇଥିବା ନା, ଜଲ୍ଦି ସିଝବା ଲାଗି ଆମର୍ ଦାଏଲ୍। ହେ ପାଏନ୍ଟା ଯିବା ଆମର୍ ଦାଏଲ୍ରେ। ଆମର୍ ଭାତ୍ ସିଝିଗଲାନ, ଅଖନ୍ ଉତରାମା ଆଉ ଦାଏଲ୍ ବସାମା। ନିଆଁ ଟିକେ ସରିଯାଇଛେ ହେଲେ କୁଇଲା ଟିକେ ଦେଇଦେମା। ଏଠି ମୁଇଁ ଭାତ୍ ଶୁଖା କରସି, ଜାନିଛ। ଏଟା ଆମର୍ ବାରିର ମର୍ଚି। ଏଟା ବାବା ସଞ୍ଜେ ଏଖନ୍ ତୁଲିକିନା ଆନଲେ ଦେଖ। ଭାଜି ଶାଗ୍, କୁଇନାର୍ ଶାଗ୍ ସବୁ ମିକ୍ସ। ଆମର୍ ଭଜା ଲାଗି ସବୁ କିଛି ରେଡ଼ି ହେଇଯାଇଛେ। ଦାଏଲ୍ ସିଝିଲେ ଭଜା ବନାମା। ଇଆଡ଼େ ଭାତ୍ ଶୁଖା ହଉଛେ। ଆଉ ମକେ ଦେଖ, ଏନ୍ତା ବେନି କଲେ ଏନ୍ତା ଚୁଟିକା ବାହାରି ଯାଇଥାଏ ଦୁଇ ସାଇଡ୍। ଏକ ତ ମଝି ମାଙ୍ଗ ପାରି ଯିବା ଆପନେ ଆପ୍। ଆପନା ଉଠଉଛେ ନା। ଆଜି କାଁ ଯାଇଛେ କହ ତ, ହଟସ୍ପଟ୍ ନେଇଗଲା ଯେ। ତାଠି ରିଚାର୍ଜ ନାଇଁ ନା, ହେଲେ ସେ ଡାଉନଲୋଡ୍ କରବା ଆଉ ଘରେ ମଜା କରବା, ଡାଉନଲୋଡ୍ ଭିଡ଼ିଓ ଦେଖବା। ଆଉ ମୁଇଁ ଦାଏଲ୍ଟା ଅଂଶେ ଗଲି ବେଲେ କିଏ ଦାଏଲ୍ ଜୁଗି ପାରବା ନା, ଭଜାଟା ଆଗଲି ରାନ୍ଧିଦେବି କହିକିନା ବସିଥିଲି କଢ଼େ। ଆଜି ନୁନ୍ ବେଶୀ ଦେଇଦେବି, କେନ୍ତା ଯେ ଦେଖସୁଁ। ନୁନ୍ ବେଶୀ ଦେଇଦେବ ଭାଇ। କାଲକେ ବେଶୀ ଟିକେ ଦେଇ ଦେଇଥିଲି ନା ନୁନ୍, ହେଥିଲାଗି କହୁଛି। ହଁ, ଆଜି ନୁନ୍ ବେଶୀ ଟିକେ ଦେଇଦେବ, ହେଥିଲାଗି। ଆରେ ଭଲସେ ଦେବି କହିକିନା କହୁଛି। ଆଜି ନୁନ୍ ବେଶୀ ଦେଇଦେବି ବୋଲ। ଜଲ୍ଦି ଜଲ୍ଦି ରାନ୍ଧସୁଁ ରେ ବା, ଜଲ୍ଦି ସରାମା ସିନା। ପିଆଜ ମର୍ଚି ବି ଦେଇଦେଲି, ଆଉ ମର୍ଚି ନା ଯେନ୍ ଫିଟକି ଯାଏ ପୁରା କଞ୍ଚା ମର୍ଚିଟା। ଆଜି ଯେ ଗଣେଶ ପୂଜା ଦିନ ପ୍ଲୁଟନ୍ ମଲ୍ ଯିମା ହେ, ମିରର୍ ବାଲାରେ ଢୁକମା କହିଲା ହେ। ଆଉ କାଲକେ ପୁରା ତାର୍ ଫ୍ୟାମିଲି ସାଙ୍ଗେ ପିକନିକ୍ ଯାଇଥିଲା, କେନ୍କେ କହ ତ? ଖେତ୍ ଘାସ ବାଛି ଆଉ ପୁରା, ହଁ, ବୁଲି ଯିମା ଗଣେଶ ପୂଜା ଦିନ କହିଦେଇଛେ। ଆଉ ମୁଇଁ ଯେ ଗୁଲଗୁଲା, ହଁ, ଯିମା କହିକିନା ମୁଇଁ ତ ଖୁସ୍ ଅଛେଁ। ଆଜି ଭାଗି ଦେଇଛେ ପୁରା ତାର୍ ଘର୍ ବାଲା ମୋର୍ ସାଙ୍ଗେ। କାଇଁ? ଖେତ, ଖେତ। ଆମର ହେଲେ ଫ୍ୟାମିଲି ପିକନିକ୍ ଚାଲୁଥିଲା। ପୁରା କେନ୍ତା ଗୁଲଗୁଲା ନି ଲାଗୁଛି କହ ତ, ମୋକେ ଜାଣିକିନା ଭାଗି ଦେଇଛେ ପୁରା। ସେ ଗଲ ନି ଫ୍ୟାମିଲି ପିକନିକ୍ରେ। ଆର୍ ଫ୍ୟାମିଲିରେ ସାଙ୍ଗେ ନୁହେଁ ଦେମା ଏନି ନା। ପୂଜା ଦିନ ଫ୍ୟାମିଲି ବାଲା ମତେ ସାଙ୍ଗେ ବୁଲବାର କଥା। ଗୁଲଗୁଲା ମକେ ଛାଡ଼ିକିନା ଫ୍ୟାମିଲି ପିକନିକ୍ରେ ଭାଗି ଦେଇଥିଲା। ଆଲୁ ଭଜା। ଆମର ଭଜା ବି ସିଝିଗଲାନ, ଏଖନ୍ ଭଜା ଉତରେଇକିନା ଦାଏଲ୍ଟା ମଡ଼େଇଦେମା, ଆପନା ସିଝୁଥିବା ନ ଦାଏଲ୍ଟା। ମୋର୍ ଭାତ୍ ଆଉ ଭଜା ତ ରେଡି ହେଇଗଲା, ଖାଲି ବଚିଛେ ଦାଏଲ୍, ଏଟା ତ ସିଝୁଥିବା ନା ଝାଡ଼ କଥା। ଗରମରେ ଜିରି ଗଲିନ ପୁରା। ଆଜ୍ ଲେକେ ଆମର୍ ଛାତ୍ର ଅଛେ, କାଏଁ କହ ତ ଥଣ୍ଡା ପବନ ଖୁଏ ଲାଗି। ରନ୍ଧା ଘରେ ବସିଥିନୁ ନା, ଗରମ ଲାଗୁଥିଲା ଚୁଲ୍ହା ପାଖେ। କେତେ ମଜା ବସିକିନା ମୋବାଇଲ୍ ଦେଖୁଛେ ବସି। ବାଦଲ ପୁରା ଅନ୍ଧାର, ଜହ୍ନ ମାମୁଁ ଏଟା। ଆଜ୍ ଲାଗି ଏତ୍କି ହିଁ, ମିଲମା ଆଉ ଗୁଟେ ଲଙ୍ଗ୍ ଭିଡିଓରେ। ତ ଭିଡିଓଟା ଭଲ୍ ଲାଗବା ବୋଇଲେ ଲାଇକ୍, କମେଣ୍ଟ, ସେୟାର କରିଦେବ ଆଉ ସବସ୍କ୍ରାଇବ୍ ବି କରିଦେବ। ତ ଟାଟା।